ଫ୍ରେଣ୍ଡସ୍, ଦେଖୁନ୍, ଇଟା ଗୁଟେ ହିରୋଇନ୍‌ର ଛୋଟ୍ ବେଲର୍ ଫଟୋ ଏ। ଆଉ ଆପଣମାନେ ଜଲ୍ଦି ଜଲ୍ଦି ଗେସ୍ କରିକିରି କମେଣ୍ଟ କରୁନ୍, ଇଟା କେନ୍ ହିରୋଇନ୍‌ର ଫଟୋ ଏ ଏଟା। ଆଉ ଆପଣମାନେ ଯଦି ଗେସ୍ କରି ନି ପାରୁଛନ୍, ହେଲେ ମୁଇଁ ଆପଣମାନକେ ଭିଡିଓର ମଝିରେ ବତେଇଦେବି କାହାର ଫଟୋ ଏଟା। ତ ଆସୁନ୍, ଆଜିର୍ ଭିଡିଓଟାକେ ଷ୍ଟାର୍ଟ କର୍ମା। ହଁ, ଫୁଲ୍। ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ ସଭେ କେନ୍ତା ଅଛନ୍? ଆମେ ସଭେ ବହୁତ ବଢ଼ିଆ ଅଛୁଁ। ଆଉ ଇଟା ଆସିଛୁଁ ଏଖେନ୍ ମୋର୍ ମାମୁଁ ଘର୍। ଆଉ ଦେଖୁନ୍, ଇଟା ଆମର୍ ଗ୍ରୁପ୍ ବସିଛୁଁ। ଆଦେ ମୋର୍ ମାମୁଁ ବସିଛନ୍ ଚେୟାର୍ ଥି, ଆଉ ମୋର୍ ମାଇଁ ଠିଆ ହେଇଛନ୍। ମାଇଁ ଆଏ ଯେ ତାକେ ମୁନୁ ମା କହେସୁଁ ଛୋଟ୍ ବେଲୁ। ଆଉ ମୋର୍ ମାର ତାର୍ ନନାର୍ ବେଟି ଆଏ, ହେଥିର୍ ଲାଗି ଆଘନୁ ମୁନୁ ମା କହୁଥିଲୁଁ, ଏଖେନ୍ ଆଉ ମାଇଁ ନି କହେବାର୍ ନ। ଆଉ ଇଟା ମୋର୍ ବହେନ୍ B.Ed qualify କରି ସାରଲାନ। ଆଉ ସେଟା ଆମର୍ ଛୁଆ ଦୁଇଟା, ଆଉ ଗୁଟେ ବହେନ୍‌ର, ଇଟା ଗୁଟେ ଭାଇର ଛୁଆ, ସେଟା ଆଉ ଗୁଟେ ମୋର୍ ବହେନ୍ ଶାଢ଼ୀ ପିନ୍ଧିଛେ, ଆଉ ସେଟା ତାର୍ ଝି ଛୁଆଟେ। ଜଣେ ମୁହଁ ଦେଖାବାର୍ ନି। ଆଉ ମୋର୍ ନାନୀ, ମୋର୍ ବହେନ୍ ଗେରା ଆଉ ସିଆଡ଼େ ଅଛନ୍, ମାମୁଁ ମାଇଁ ସବୁ। ତାଙ୍କର୍ ଟୁକେଲ୍ ମାନେ ପୁରା ଅଫିସରାନ୍ ପାକିର୍ ଚାକିରି କରୁଛନ୍ ନା ନନି। ଆଦେ କାଁ ବୋଲସନ୍ ଯେ। ଖାଲି ଗୁଟେ ଭଲ୍ କ୍ୟାଣ୍ଡିଡେଟ୍ ଦରକାର, ଗାଇଜ୍ ମାନେ। ମତେ ହେନ୍ତା ଲାଗେ ଗୋ ବା। ଦେଖୁନ୍, ଫାର୍ଷ୍ଟ ଟ୍ରେନ୍। ମାମୁଁ ତ ସବୁ କଥା ବତା। ପୁରା ହମର୍ ବାଗିର୍ ସବୁ ବେଲେ ମୁଇଁ କାଁ ଜାନଛେଁ, ଇଟା ସରିଗଲାନ ଟାଇମ୍ ବେଲେ ମୁଇଁ ହେଗେରା ସୋର୍ କରସି। ଯେ ନା ନାନୀ, ହେତାକେ କାଁ ରୋଗୀ? ମେସେଜ୍ ଦେବ ବେଲେ ଦେଇଦିଅ। କାଁ? କିଛି ମେସେଜ୍। ସୁଗର ହେଇଗଲା ପରେ, ସୁଗର ବଢ଼ି ହଜାରେ ଲୋକ୍ ଦେଖିଲେ ନୁହେଁ। ସୁଗର ବଢ଼ିଗଲା ଯେ ମାନେ ତାକିଲେ କେମିତି? ଲୋ ହେଇଗଲା। କ୍ୟାଣ୍ଡିଡେଟ୍, ଭଲ୍ କ୍ୟାଣ୍ଡିଡେଟ୍‌ଟେ ଦରକାର। କାନୁକେ ଜଣ୍ଡିସ୍। ଯେ ଅଛନ୍ କମେଣ୍ଟରେ କରବେ, ରିଜ୍ୟୁମ୍ ମିଲିଯିବା। ଏଇଟା ଆମର ଫୁଲେଇ। ଆଉ ଏଇଟା ହଁ, ସୁଗରଟା ତ। ଛାଲି। ସୁଗର ଥି କାଁ ହେସି କି? ସୁଗର ଥି ଟିକେ, ସୁଗରଟା କିଡନୀ, ଆଁଖ୍ ସବୁ ଜିନିଷ୍ କେ ଟିକେ ଖରାପ କରସି ଗୋ। ଯାହାକେ ସୁଗର ଯଦି ମ୍ୟାଡମ୍ କେ ଟିକେ, ସବୁ ଜିନିଷ୍ କେ ଟିକେ। ଆଉ ମତେ ଡେଲି ଦେଖ। ତ ଇଟା ହଉଛନ୍ ପପୁଲାର ହିରୋଇନ୍ ରେଖା, ତାଙ୍କର୍ ଫଟୋ ଏଇଟା। କିରେ ରହେବ? ବେଶୀ ଭାଇ ମୋଟାବାଟ ହଉଛି ନା ଗୋ? ହଁ, ନେଇ ଯେତେସି। ନି, ଘରେ ଆମର ଭଏସ ଓଭର ଦେଇଦେବି ବୋଲଛେ। ଘରେ ଭଏସ ଓଭର ଦେଇଦେବି। ମା ଯେ କରି କୁଡ଼ି ପକଉଛେ ରେ। କାଣା? କେନ୍ ନନି କେ? କାହିଁ ନେଲ ବଏଲ? ଯିମୁ, ଏଖେନ୍ ଘର୍ ଯିମୁ। ତ ଇଟା ଦେଖୁନ୍, ଇଟା ମୋର୍ ଝି ଘରର୍ କୁଆଁ ବାଏରେ, କୁଆଁ ବି ଅଛେ, ଆଉ ବାଏର୍ ଇଟା ଭଉଁରେ, ଇଟା ଧନିଆ ପତର୍ ଇଟା ଇନେ ଚାଷ୍ କରିଛନ୍। ଆଉ ଇଟା ଦେଖୁନ୍, ଫେର୍ ଜୁତା କୁଡ଼ା କରିଛନ୍ ସବୁ। ଇଟା ମେଥି ଜଗେଇଥିଲେ, ଆଉ ଇଟା ଭାଜି ଗଛ୍ ଗେରା ଦେଖୁନ୍ ମଝିଥି କେନ୍ତା ହେଇଯାଇଛେ। ମେଥି ଶାଗ୍ ବି ଦେଖୁନ୍ କେତେ ବଢ଼ିଆ ହେଇଛେ ପୁରା। ଇଟା ଅଧା ବିକି ସାରି ଦେଲେନ, ଆଉ ଅଧା ଅଛେ। ଆଉ ସେଆଡ଼େ ବି ପାଲକ୍ ଦେଇଛନ୍, ମୂଲା ଦେଇଛନ୍, ଆଉ କାଣା କହେସନ୍ କି ଇଟା କୁବି ଏ, କୁବି ଜଗେଇଛନ୍ ଇ ସାଇଡ୍‌ଟା। ଆଉ ଇଦି ବାହାର୍ ସାଇଡ୍ ଦି ବି ପାତଲଘଣ୍ଟା ଜଗେଇଛନ୍, କାଥିର ସେଆଡ଼େ। ଆଦେ ଇଟା ବାଏର୍‌ର ବାହାର୍‌ଟା ଏ, ଇଟା ଫେର୍ ବାଉଁଶ୍ ଘୁରି କରି ଦି ଚାଷ୍ କରୁଛନ୍। ଆଉ ଇଟା ମୋର୍ ବଡ଼୍ ମାମୁଁ, ଇଟା କାଁ କାଁଟା କରୁଛନ୍ ସେନେ। ଇଟା ଦେଖୁନ୍। ନି ଗୋ, କପଡ଼ା ଲତା ନି ଯେ ପଲେଇ ଆଏମୁ। ପଲେଇ ଆଇବୁ ତେନେ? ଫୋନ୍ କରବେ କି ମୁଇଁ ହେଲେ ଯା ଡାକି ଆନିଦେବୁ ବୋଇଲେ ଡାକି। ହଇ, ଇ ନି ଫୋନ୍ କଲେ ପଲେଇ ଆଇମୁ। ଇ ମୂଲା, ହେଟା କେନଟା ଘିଚିଛୁ? ଇଟା ଇ। ଆଉ ବହୁତ୍‌ଟେ ଚାଷ୍ କରସନ୍ ତାପନେ ମାନେ, ଆଉ କାଁ କହେସନ୍ କି ବିକସନ୍ ବି ବହୁତ୍ ପଏସା, ବାଏର୍ ନୁ ତାପନେ ବି କମେଇ ପକଉଛନ୍। ଆଉ ବହୁତ୍ ଖୁସି ଲାଗ୍‌ସି, ବଢ଼ିଆ ଲାଗ୍‌ସି, ବୁଲି ଗଲେ ତାହାକର୍ ଆଡ଼େ। ଇଟା ଦେଖୁନ୍ ତ ଆମର୍ ଛୁଆ ଗେରା ଇଟା ଯେତେ ଆସୁଛନ୍, ମୋର୍ ଦାଦାର ପୁଅ ମାନେ, ଦୁଇଟା ଦାଦାର ପୁଅ ଆଁତ ଇଟା। ଆଉ ଆଗ୍ ଦି ସେ ଗଲା ନନି ଛୁଆଟା, ହେଟା ମୋର୍ ବୁହେନ୍‌ର ବେଟି ଏ। ଆଉ ଇଟା ମୋର୍ ଝିର ମଝିଆଁ ବେଟି ଶାଢ଼ୀ ପିନ୍ଧିଛେ, ଏଖେନ୍ ଲୁଇଲାଟା। ଆଉ ଇ ତଲେ ଦେଖୁଛେ, ଇଟା ସାନ୍ ଝିର ବେଟି ଏ। ଆଉ ଇଟା ବୁଢ଼ୀ ଏ, ମୋର୍ ସାନ୍ ମାମୁର ଝି। ଆଉ ଇ ନନି ଛୁଆଟା ତାର୍ ସାଙ୍ଗ ଏଇଟା, ତାକେ ଇଟା ମୁଡ଼୍ କରି ଦଉଛେ। ଆଉ ଇନେ ଯେତେ ଘାଏ ବସଲୁଁ, ଆଉ ଫିର୍ ଘାଏ କଥାବାର୍ତ୍ତା ଲାଗଲୁଁ। ଇଟା ମୋର୍ ମଝିଆଁ ଦାଦା, ମୋର୍ ଝିର ପୁଅ। ଆଉ ଇଟା ପିଣ୍ଢାଥି ବସିଛନ୍ ଟା ମୋର୍ ସାନ୍ ମାମୁଆ, ଆଉ ଠିଆ ହେଇଛେ ଟା ତାଙ୍କର୍ ଚଲ ରେ ଭାଗୁ। ଏ ଭାଇ, ହଁ, ଭାଗୁ। ସବୁବେଲେ ସେ ଅଛେ କି ନି? ଆଉ ଯିସନ୍ ସେ ସେ ସିଧି ଲାଗି ଏକ ଦଗିଆ ଯାଉଛନ୍। କର। ଟାଟା ବୁଢ଼ୀ। ଆସିଲା। ଆମା। ଯା, ଆଜି କରତେ ନେ ତୁରେ। ତୋର୍ ବପା ତ ହେନ୍ତା କହିଛେ ସକଲେ। ଯା ଲେଦି, ଚଲ୍ ବହରା। ଆସୁଛେ। ଟିକେ। ଧରିଥା ନେ, ଠିଆ ହେଇକରି। ଚାଲତେ ଯିବା। ଆଉ ଇଟା ଆମର୍ ନନୀ ଭାଗୁଛେ, ମୋର୍ ମାମୁର ବେଟି। ଆଉ ମୋର୍ ମାମୁଁ ଇଟା ଚାଉଲ୍‌କେ ଗାଡ଼ିଥି ନେଇ ଦଉଛନ୍। ତାକେ ଭି ନେଇଦେବେ କହୁଥିଲେ ଯେ ଜାଗା ନି ହେଲା, ବେଲେ ନନୀ ଚାଲି ଚାଲି ପଲାବା। ଆଉ ମାମୁଁ ଇଟା ବସ୍ ଷ୍ଟାଣ୍ଡ ତକ୍ ଚାଉଲ୍‌କେ ଗାଡ଼ିଥି ନେଇ ଦଉଛନ୍। ହଉ, ଗଲି ତେନେ। ହଁ। ଦେଖ ତ, ଏଖେନ୍ ଏତ୍କି ଦୂର୍ ଚାଲବୁ ଯେ। ସାଇକେଲ ହେଲେ ଛୋଟ୍‌ଟେ ଗୁଟେ ଘିନି କହେବୁ ଆଉ। ବ୍ୟାକ୍ କ୍ୟାମେରାଟା କାଁ ହେଲା ଗା ଯେ ଏନ୍ତା ଧୂଆଁ ବାଗିର୍ ଆସୁଛେ? ଭାଗି ଦଉଛେ ଦେଖୁଛୁ। ଏଇ ଜ୍ୟାକେଟ୍ ବାଲା ପଲେଇଗଲା ରେ, ଦେଖ ରେ, କେନ୍ତି ପଲେଇଗଲା। ଇଦି, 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 ଇଦି। ପଲାଲା ରେ, ପଲାଲା ରେ।